ହ୍ୟାଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଠିକ୍ ହିଁ ଥିବେ। ଇଟା ମୋର୍ ନାନୀ ଗ୍ୟାସ୍ ଚୁଲାକେ ବାହାରେ ବାହାର କରିକିରି ଇଟା ବନଉଛେ ସୁଜି ପିଠା, ଯେନ୍ଟା କି ଆଜ୍ ଆମର୍ କର୍ମା ଥିଲା, ହେଥିର୍ ଲାଗି ସବୁ ପିଠା ପନା ବନାଉଛେ। ନିମକି ଆମେ ରାତି ବନେଇ ସାରିଦେଲୁନ। ଆଉ ମୁଇଁ ଛତି ଭାଜିକିରି ଖାଇକିରି ଏଇଟା ମୋର୍ କାମ୍ ଥିଲା, ମୁଇଁ ଲାଗି ପଡ଼ିଛେଁ। ଯେନ୍ଟା କି ହ୍ୱାଇଟ୍ ହ୍ୱାଇଟ୍ ଥିଲା ସବୁ ଦି, ମାନେ କଲର୍ ମରା ନି ହେଇଥିଲା ନା, ବୋଲେ ମୁଇଁ ରେଡ୍ ଆଉ ଗ୍ରୀନ୍ କଲର୍ ମାରିଦେଲି। ରେଡ୍ ଆଉ ଗ୍ରୀନ୍ ମାରଲି ବୋଲେ ଭଲ୍ ଦେଖାଯାଉଛେ। ଆମର୍ କର୍ମା ଥିଲା, କର୍ମା ଦିନ ଥିଲା, ସବୁ ଆମେ ଘର୍ ଘୁରାକେ ବି କଲର୍ କୁଲର୍ ମାରିକି ସାରିଥିଲାନ ମୋର୍ ଯିବାର୍କେ ଆମର୍ ନନୀ। ଆଉ ଇଟା ସବୁ ମୁଇଁ ଇ ମନି ପ୍ଲାଣ୍ଟ ଥି ବି ଲଗେଇ ଦଉଛେଁ। ଯେତ୍କି ଘାମଲା ଥିଲା ଆମର୍ ଘର, ସବୁ ଘାମଲାର ଥି କଲର୍ ଲଗେଇ ସାରି ଦଉଛେଁ। ଆଉ ଆମର୍ ଘରେ ଗୁଟେ ସବୁନୁ ବଡ ଦାଦା ଗୁଟେ ଅଛେ, ଏଦେ ମେନୁ ପପୁ ପଁ ବାଲା ଅଛେ ଗୁଟେ ଆମର୍ ଘରେ। ଦେଖି ପାରୁଥିବେ, ଏଇଟା କେତେ ସାରା କାମ୍ କରିଦେସି ଆମର୍ ଘର। ଆମର୍ ନନୀ ଉପାସ ରହିଥିଲା ବେଲେ ରେଡି ହଉଥିଲା ସେ, ଉପାସ ରହିଥିଲା ବେଲେ ଡଲା ବସାବାର, ମାନେ କାଁଜେ କହିଲେ କର୍ମା ଡାଲ୍ କାଟି ଆନିକି ଯିବାର ଲାଗି। ଆମର ଧଲା ଆଉ ରେଡ୍ ପିନ୍ଧସନ୍ ବେଲେ ସେ ପିନ୍ଧି ପୁନ୍ଧା କରି ରେଡି ହଉଥିଲା। ଆଉ ଇନ ଆମର୍ ବାବୁ ରିଲ୍ସ ବନାବି କହିକିରି ସବୁ ସାମାନ ପତର କିଆଡେ ଅଲଗଉଛେ। ଆଉ ହେନେ ରିଲ୍ସ ବନାବା। ଇଟା ହଉଛେ ମୋର୍ ଭାଇ, ଇଟା ହଉଛେ ମୋର୍ ସବୁନୁ ସାନ ଭାଇ। ଆଉ ସେ ଶାଢ଼ୀ ପିନ୍ଧିଥିଲା, ହେଟା ମୋର୍ ବହେନ୍, ଆଉ ମୁଇଁ ଆଉ ମୋର୍ ଦିଦି ଗୁଟେ ଅଛନ୍। ଆଉ ଏଟା ଆମର୍ ନନୀର ସବୁ ପର୍ଲା ଡଲା ସବୁ ତିଆର୍ ହେଇଗଲା, ମୋର୍ ମା ସବୁ ତିଆର୍ କରିଦେଇଛେ। ଏଟା ନେଇକିରି ଯିବା ଆଉ କର୍ମା ଡାଲ୍ କାଟି ଆନିକିରି। ଆମର୍ କର୍ମା ସେ, ଆମେ କର୍ମା କେନ୍ତା ଏନ୍ଜୟ କଲୁ, କେନ୍ତା ନାଚଲୁ, ସେଟା ନେକ୍ସଟ ଭିଡିଓ ନେଇକିରି ଆସ୍ବି। ଇ ଭିଡିଓ ଲାଗି ଏତ୍କି, ବାଏ ବାଏ।